ମାଂସ ମଟର ଦେଶୀ ରନ୍ଧା ଦେଖ, କେନ୍ତା ହେଇଛେ ଦେଖ। ଇହାଦେ ଆମର୍ ଜୁଏ ଜାଲବାରଟା ଏଇଟା ଦେଖ। 2 କେଜି ସିକା କେତେ ଖାଉଛନ୍? ମୁଲିଆ ହାତ ବେଟୁଛନ୍। ପ୍ରଦୀପ ମଲ୍ଲିକ ହେଲା ଦିବାନା। ତ ଦେଖିପାରୁଥିବ, ଇଟା ଆମର୍ ମସଲା ବାଟବାର୍ ଲାଗି ରେଡ଼ି କରିଦେନ, ଲେସୁନ୍, ମିର୍ଚା, ଅଏଲ୍, କାଣା କାଣା ମାନେ ସବୁ ଯାଣା ଯାଣା ମାନେ ଲାଗ୍ସି। ମା ଆର୍ ମୋର୍ ନାନୀକୁ ଇଟା ଲେସୁନ୍ କାଣା କାଣା ମାନେ ଉଜଲୁଛନ୍। ଦେଖ, ମୋର୍ ନାନୀ କେନ୍ତା ପୁରା ଧ୍ୟାନ ଦେଇକରି ଇଟା ଉଜଲୁଛେ ଆମର୍ ମା। 50 ସିକା ରଖିଛ? ମିର୍ଚା କେତେ ଦେସୁନ୍ ଦେଖ ଇଟା। ଆର୍ ମୋର୍ ମା ଇହାଦେ ମାଂସ ଦେଖୁଛେ ଦେଖ। 2 କେଜି ସିକା ରାନ୍ଧିଛୁଁ ଇଟା। 2 କେଜି ସିକା ଇଟା ମେଞ୍ଚା ମାଂସ ଅନା ହେଇଛେ ଦେଖ। ଇଟା ରନ୍ଧା ହେମା, ଆମର ଦେଶୀ ପାଗ କରା ହେବା। ମୋର୍ ମା ଦେଶୀ ପାଗ କରବା ଦେଖ, କେନ୍ତା ରାନ୍ଧବା ଦେଖମା ହେଲା, ସବୁ ଦେଖଉଛେଁ ତମକୁ, ବ୍ଲଗ୍‌ରେ ବନି ରହ କଣ୍ଟିନ୍ୟୁ। ମୋର୍ ମା ଇଟା ଗ୍ରାଇଣ୍ଡର କରବାର୍ ଲାଗି ବୋଲି ଦଉଛେ ଇଟା ଦେଖ। କେତେ ମିର୍ଚା ଦିଆଯାଏସି ଆମ ଘରେ ଦେଖ। ଦୁଇଥର କରି ବାଟବା ଇଟା। ତ ତିନି ଭାନି ମା? ଥରେ ତିନି ହୁଏ। ତ ଚାଲ, ଇଟାକେ ଜଲ୍ଦି ଜଲ୍ଦି ଗ୍ରାଇଣ୍ଡରରେ ବାଟି ନେମା। ଇହାଦେ ଆମର ମସଲା ରେଡ଼ି ହେଇଛେ। ଇଟା ଦେଖ, ମୋର୍ ମା ଇଟା ଉଲଟୁଛେ। ଦେଖ। 2 କେଜି ଇଟା ଲାଗ୍ବା ମସଲା। ଦେଶୀ, ପୁରା ଦେଶୀ ରନ୍ଧା ହେବା। ମୋର୍ ମା ପାଗ କରବା ଦେଖୁଛ। ଗ୍ରାଇଣ୍ଡର ଏଟା କରୁଥିଲା। ତ ଚାଲ, ମସଲା ବଟା ସରିଗଲା, ତାପରେ ଆର୍ କାଣା କାଣା କରବା ପ୍ରୋସେସିଂରେ ଦେଖମା ଚାଲ। ଇହାଦେ ଆମର୍ ଜୁଏ ଜାଲବାରଟା ଇଟା ଦେଖ, ଚୁଲ୍ହି ପୁରା ଇଟା ଦେଶୀ ରନ୍ଧା, ପୁରା ଦେଶୀରେ ରନ୍ଧା ହେବା, ଗ୍ୟାସ୍‌ରେ ନି ରାନ୍ଧୁ, ଇଟା ଗ୍ୟାସ୍ ବି ଅଛେ, ପୁରା ଦେଶୀ ଯୁଗାଡ଼, ପୁରା ନେଚୁରାଲ୍ ଲାଗ୍ବା, ମସ୍ତ ଲାଗ୍ବା, ଟିକେ ଅଲଗା ହିସାବେ। ଦେଖ, ମୋର୍ ନାନୀ ଇଟା ଜୁଏ ଜାଲୁଛେ ଇଟା, ଦେଖ, ପୁରା ଦେଶୀ ହିସାବେ। ଜୁଏ ପହଁଟାବାରେ ବି ଲାଗି ଯାଏସି, ବହୁତ ଦର୍ଶକରେ ପହଁଟିସି, ଦେଖୁଛ ତ, ଜରି ରଖା ହେଇଛେ ଜୁଏ ପହଁଟାବାର୍ ଲାଗି। ତ ରେଡ଼ି, ଜୁଏ ପହଁଟି ଯାଇଛେ। ତ ଚାଲ, ଆର୍ କେନ୍ତା କେନ୍ତା କରବି ସବୁ ବ୍ଲଗ୍‌ରେ ବନେଇ ରହ କଣ୍ଟିନ୍ୟୁ। ଫାଇନାଲି ଇହାଦେ ମୋର୍ ମା ଶିକାର ଲଗେଇ ଦେଲାନ। ଦେଖ, ଇଟା ଜୁଏ ବି ତାର୍ ବତିଆ ଜଲି ଗଲାନ ଇଟା। ମୋର୍ ମା ଦେଖ। ଆର୍ ଟିକେ ଅଧେ ଅଛି କାଁ ବୋଲି ଝାରି ଦଉଛେ ମୋର୍ ମା, ଦେଖ। ପୁରା କଢ଼େଇ ଫୁଲ୍ ଦେଖ। ଫୁଲ୍ ହେଇଗଲା 2 କେଜି ଶିକା। କେତେ ଖାଉଛନ୍? 2 କେଜି ଶିକାର ଆନିଛି, ମେଲଛା ଶିକାର ମଗେଇଛି ଇଟା। ଦେଖ। ଭଲ୍ କରି ପାଗ ହେବା, ଭଲ୍। ଭଲ୍ କରି ପୁରା ଦେଶୀ ରନ୍ଧା ହେବା। ନିଜର ହିସାବେ ନୁନ୍ ଦେଇଦେବ। ଦେଖ, ନୁନ୍ ଦଉଛେ। ଉଲଟେଇ ଦେମି, ଭଲ୍ ପାଗ। ଦେଖ, ନୁନ୍ ଦିଆ ହେଇଗଲା। ପୁରା ଶିକାର ତ ଫୁଲ୍ ହେଇଛେ, ଟିକେ ଏନ୍ତା କରିଦେବ ବୋଲେ ସିଆଡ଼େ ଭାଗିଯିବା, ଆର୍ ଟିକେ ଏଟା କରବ ବୋଲେ ଇଆଡ଼େ ଭାଗିଯିବା। ଦେଖ, ପୁରା ଶିକାର ଫୁଲ୍ ହେଇଯାଇଛି। ହଁ, ଏଇଟା ଦେଖ, ଟିକେ ଟିକେ ଛାଣୁଛେ ନ, ଟିକେ ପେଲିକି ଦେଲେ ସିଆଡ଼େ ବହୁତ, ଇଆଡ଼େ ବହୁତ। ତ ନୁନ୍ ଇଆଡ଼େ ଦିଆ ହେଲା, ନୁନ୍ ଦେଇଗଲେ ଶିକାର ଟିକେ ସିଝିବା, ପାଏନ୍ ବାହାରି ଯିବା। ଉପରେ ତ ଜୁଏ ଆମର କେନ୍ତା ଜଲୁଛେ ଦେଖ, ଜୁଏ ଦେଖ କେନ୍ତା ଜଲୁଛେ। ଆଉ ଶିକାର ଏଇଟା ଦେଖ କେନ୍ତା ସିଝିଛେ। ଦେଖିପାରୁଥିବ, ଫାଇନାଲି ଏଇଟା ବନେ ଟିକେ ସିଝିଗଲା, ଭାଜି ଦେଲା ପରେ ଇହାଦେ ଗଞ୍ଜ ବସିଛେ। କାଏଁ ଏଥି ଝୋଲ୍ ବି ଟିକେ ହେଇପାରବା, ଦେଖେଇ ଦଉଛେଁ ତମକୁ। ଏଥି ଝୋଲ୍ ତ ନେଇ ହେଇତା, ପୁରା କରେଇ ଫୁଲ୍ ହେଇଯାଇଛେ କିନି ଏଇଟା, ଏଥିର ଲାଗି ଭାଜି ଦେଲା ଟିକେ ଖାଲି କମିଛେ, ଝୋଲ୍ କଲେ ନି ହୁଏ। ଏଇଟା ତେଲ୍ ତୁଲା ଏଇଟା ଦେଖ, ଏଇଟା ସବୁ ଲଗେଇ ଦେଲାନ। ଗଞ୍ଜରେ ରାନ୍ଧବା ବେଲେ ଏଥି ନି ହଉଛେ ଟିକେ ବତ, ଗଞ୍ଜରେ ରାନ୍ଧା ଯିବା ଏଇଟା ଦେଖ। ଏଥିରେ ଝୋଲ୍ ଝୋଲା ବି ଟିକେ କରିହେବା। ଆରୁ ଏଥିରେ ତ ନି ହୁଏ, ପୁରା ଫୁଲ୍ ହେଇଯାଉଛେ କିନି। ଟିକେ ଟିକେ ଜଷ୍ଟ ଖାଲି ଛାଣିଛେ ଏଇଟା, ଦେଖିପାରୁଥିବ ଏଇଟା, ହେଲା। ଚାଲ, ଗଞ୍ଜରେ କେନ୍ତା ରାନ୍ଧୁଛେ ଦେଖମା ଟିକେ, ହେଲା। କରେଇରୁ ଗଞ୍ଜକେ ଟ୍ରାନ୍ସଫର୍ କର୍ମା। ଏଟା ଦେଖ, ମସଲା ଲଗଉଛେ ଏଇଟା ଦେଖ। ଗଞ୍ଜରେ ମସଲା ଲଗେଇ ଦଉଛେ ଏଇଟା ଦେଖ। ମସଲା ଇହାଦେ ଭାଜବା ଏଇଟା। ଦେଖ, ଦେଶୀ ରନ୍ଧା ପୁରା ହେବା। ପହେଲା ମାଂସକେ ଭାଜି ଦେଲା ଭଲ୍ କରି। ଏଟା ଦେଖ, ମାଂସକେ ଭାଜି କରି ଉତରେଇ ଦେଲା। ତାପରେ ଇହାଦେ ମସଲା କଷୁଛେ ଇଟା। ମସଲା କଷିଦେବା ଭଲସେ ହେଇସାରିଲେ ତାପରେ ଏତକର୍ ମାଂସ ଲଗେଇଦେବା। ଦେଖ ଇଟା। ତ ଦେଖୁନ୍, ଦେଖ କେତେବେଲେ ତକ୍ ମସଲା ଏଟା କଷୁଛେ। ତାପରେ ଏତକର୍ ମାଂସ ଲିଡ୍ ମାରିକରି ଭଲସେ ପୁରା କଷି ଦଉଛେ ଏଇଟା ଦେଖ। ସବୁ ମସଲା, କାଁ କାଁ ମସଲା ମାନେ ଲଗେଇଦେଲା, ସବୁ କିନି ଦେଖେନ ତମକୁ ହେଲା। ଦେଖ, ଫାପ୍ ଲାଗି ଜଣା ନି ପଡ଼ବା। ଦେଖ, ତ ଚାଲ ମସଲା କଷି ସାରିଲା ପରେ କାଣା କରୁଛେ ଦେଖମା ହେଲା। ଦେଖ, ମାଂସକେ ତାପରେ ଏତକର୍ ଲଗାଯିବା। ମସଲା ଭଲସେ ହେଇ ସାରିଲା। ବାଢ଼ି ଦଉଛେ ଏଥି ପହଲା। ବାଢ଼ି ଦେବୁ କେ ମା? କଢ଼େଇଟେ ରୁକି ନି ହୁଏ। ଦେଖିଲେ ଟିକେ ଧରି ଦେସି ଏଇଟା। ଦେଖ। ବାଢ଼ୁଛି ଦେଖ। ଆମର ବଡ଼ କରିଦେବ। କେନ୍ତା ଲାଗି ପାଇକ୍ କରି ରାନ୍ଧୁଛି ଦେଖୁଛ। ଦେଖ। ଦେଖ, ସବୁ ଗଞ୍ଜେ ଲଗେଇଦେଲା ଦେଖ। ଗଞ୍ଜେ ମିକ୍ସ କରିଦେବା ଭଲ୍ କରି ପୁରା। ଗରମ ଭାବ୍ ଲାଗି ଦେଖ, ଜନା ନି ପଡ଼ବା। ଦେଖ, କେନ୍ତା ଡବକୁଛେ ଦେଖ ଏଟା। ସାଉଣ୍ଡ ଶୁନ କେନ୍ତା ଗର୍ଜୁଛେ ଯେ। ଜୁଏ ଟିକେ ଜଲେଇ ଦମା। ଦେଖ, ଜୁଏ ଜଲେଇ ଦଉଛେ। ଭାପ୍ କେନ୍ତା ଉଡୁଛେ ଦେଖୁଛ, କେନ୍ତା ଡବକୁଛେ ଯେ। ସାଉଣ୍ଡ କେନ୍ତା ଦେଖ, ଶୁନ କେନ୍ତା ଡବକୁଛେ ଯେ। କେନ୍ତା ଉଡୁଛେ ସତରେ ଶୁନ। ଦେଖ, ଡବକୁଛେ। ତ ଇହାଦେ ଟେଷ୍ଟ କରବାର୍ ଲାଗି ମୋର୍ ମାଇ ଟିକେ ଉଲଛେ ମଗାମା। ହଁ, ଦେଖ, ଉଲଛୁଛେ। ଉଲଛି ଦଉଛେ। କେନ୍ତା ଲାଗ୍ବା ଯେ ଇଟା ମସଲା ହେଇ ସାରିଲା ପରେ। ଦେଖ। ଏ ଦେଖ। ଟିକେ ସିଧଲି ଯିବ, ଆର୍ କର୍ମା ଟେଷ୍ଟ। ସାରିଲା ପରେ ଦେଖ, ମାଂସ ସିଝି ସାରିଲା ପରେ ଇହାଦେ ଗରମ ପାଏନ୍ ତତେଇ ଥିଲା ଦେବାର୍ ଲାଗି, ଝୋଲ୍ ଲାଗି, ଜଷ୍ଟ ଝୋଲ୍ ଲାଗି ଗରମ ପାଏନ୍ ଦିଆ ପଡ଼୍ସି। ଦେଖ, ଝୋଲ୍ ଟିକେ ହେଟା କରିଦେମା, ନାଇଁ ତ ପାକ୍ ହେଇଯାଇଥିଲା ନ, ଉଲଚି ଦେଲା ଟିକେ ଏଇଟା ମନ୍ ଲାଗି ଏଇଟା। ଆର୍ ଇହାଦେ ଗରମ ପାଏନ୍ ହେଟା କରିଥିଲା, ଆଉ ଏଇଟା ଦେଇଦେଲା ଦେଖ। ତ ଏଇଟା ଫେର୍ ଗା 10-20 ମିନିଟ୍ ବସେଇଦେମା, ପାଏନ୍ ଟିକେ ଅଁଟବାର୍ ତକ୍। ଆରୁ ତାପରେ କେନ୍ତା ଟେଷ୍ଟ ଲାଗ୍ବା ଫେର୍ ଗା ତୁନ୍ ଦେଖାମା, କେନ୍ତା ଟେଷ୍ଟ ହେବା ଯେ। ଇହାଦେ ଭଜାକେ ଟିକେ ଟେଷ୍ଟ କରି ଦେଖମା, ଚାଲ। ହେଟା ଛୋନେ ଡବକି ଦେମା ହେଟାକେ, ହେଲା। ଦେଖ, ଭଜା କେନ୍ତା ଦିଶୁଛେ ଯେ। ଚାଲ ଟେଷ୍ଟ କରି ଦେଖମା। ତ ଗାଇସ୍, ଫାଇନାଲି ଇହାଦେ ଭଜା ଭୁଜି ଆନିଛେ ଆର୍ ମୋର୍ ଭଞ୍ଜା କରବେ ଟେଷ୍ଟ, ଆସିଯାଇଛନ୍। କେ ଦେଖ ଭଞ୍ଜା କେନ୍ତା ଲାଗ୍ବା ଯେ। ବେଟୁଛନ୍ ଦେଖ, ତାକର୍ କଅଁଲିଆ ହାତେ ବେଟୁଛନ୍। कैसा लग रहा है? ଲାଗୁଛେ। ଭଲ୍ ଲାଗୁଛେ? ଦେଖ କେନ୍ତା ତୁଣ୍ କାପୁଡ଼ କାପୁଡ଼ କରୁଛନ୍ ଦେଖ। ଭଲ୍ ଲାଗୁଛେ, ଭଲ୍ ଲାଗୁଛେ ତ? ଆର୍ ଗୁଟେ ଦେଖ। କେତେ ଖାଇବ? କେନ୍ତା ଲାଗୁଛେ? कैसा लग रहा है? ଭଲ୍ ଲାଗୁଛେ ତ? ପୁରା ଏକ ନମ୍ବର ତ? ଦିଦିଟା ପୁରା ଏକ ନମ୍ବର। ଏକ ନମ୍ବର ତ? ତମର ଦିଦିଟା ଏକ ନମ୍ବର ଲାଗୁଛେ ତ? ଦେଖ, ମୋର୍ ଭଞ୍ଜା କହିଲେ ଏକ ନମ୍ବର। ତାପରେ ଇହାଦେ ମୋର୍ ଭଞ୍ଜା ଟ୍ରାଏଲ୍ ମାରି ସାରିଲେ, ତାପରେ ମୁଇଁ ଘେ ଟ୍ରାଏଲ୍ ମାରି ଦେଖିମି କେନ୍ତା ଲାଗ୍ବା ଯେ, ହେଲା। ତ ଚାଲ, ବ୍ଲଗ୍ରେ ବନି ରହ କଣ୍ଟିନ୍ୟୁ। ମୋର୍ ଭଞ୍ଜା ଦେଖୁଛ କେନ୍ତା ଖଉଛନ୍, ଆର୍ ଇହାଦେ ମତେ ଗୁଟେ ଖୁଏଇ ଦେବେ, ଖୁଏଇ ଦେ ତ ଭଞ୍ଜା ଗୁଟେ। ଟ୍ରାଏଲ୍ ମାରି ଦେଖମା, ଦେଖ। କେନ୍ତା ଲାଗ୍ବା ଦେଖମା। ଏ ଭିଡିଓ ଦେଖ, ଏକ ନମ୍ବର ଲାଗୁଛେ, ପୁରା ଦେଶୀ ରନ୍ଧା, ପୁରା ବଢ଼ିଆ ତ ଯେନ୍ତା ଲାଗୁଛେ ନି କହନ। ତାପରେ ଇଆ ସରଲା ପରେ ଆମର୍ ତୁନ୍‌କେ ଟିକେ ଟେଷ୍ଟ କରି ଦେଖ୍ମା କେନ୍ତା ଲାଗ୍ବା ଯେ ହେଲା। ତ ଚାଲ, ବ୍ଲଗ୍‌ରେ ବନି ରହ କଣ୍ଟିନ୍ୟୁ ହେଲା। କେନ୍ତା ଫେର୍ ଆମ ଝୋଲ୍ ତୁନ୍ ହେବା, ସବୁ ଦେଖଉଛେଁ ତମକୁ ହେଲା। ଖାଲି ଟେଷ୍ଟ କରି ସାରଲା ପରେ ଇହାଦେ ଦେଖ୍ମା କେନ୍ତା ଡବକୁଛେ ଯେ ହେଲା। ତ ଚାଲ, ଦେଖେଇ ଦଉଛେଁ କେନ୍ତା ଡବକୁଛେ ହେଲା। ବ୍ୟାକ୍ କ୍ୟାମେରା ତମକୁ ଦେଖେଇ ଦଉଛେଁ ହେଲା। ପାରୁଥିବ ଢପା ହେଇଛେ, ଆର୍ ଜୁଏ ବି ମସ୍ତ ପୁରା ବତରେ ବତରେ ଜଲୁଛେ ଇଟା। ଆଉ ଦେଖ, ଆମର୍ ଦେଶୀ ରନ୍ଧା ଜୁଏ ଥିଲାଗି ରନ୍ଧା ହେଲା। ଇଟା ଦେଖ, ରେଡ଼ି ହେଇଛେ ମା, ଚଟ୍ କରୁଛେ। ହା ଦେଖ, କେନ୍ତା ମନ୍‌କେ ମନ୍ ଡବକୁଛେ ଦେଖ। ଦେଖ, ପୁରା ମସ୍ତ କରି ଡବକି ଦେବ, ପୁରା ପାଏନ୍ ଅଟବାର୍ ତକ୍, ତାର୍ ବତିରିଆ ଝୋଲ୍ ଯେତ୍କି ରଖ୍ବ ସେତ୍କି। ତ ଚାଲ, ଫେର୍କେ ଢାପି ଦେମା ତାର୍ ହିସାବେ, ଆଉ ତମକୁ ଫିର୍ ଦେଖୁଛେଁ ହେଲା। ରେଡ଼ି ହେଇ ସାରଲା ପରେ ତୁନ୍ ହେଲା। ତ ଚାଲ, ଢାପି ଦଉଁ, ଆର୍ ଫିର୍ ତମକୁ ଇଟା ହେଇ ସାରଲା ପରେ ଫିର୍ ତମକୁ ଦେଖୁଛେଁ ହେଲା। ଏଇ ଦେଖ, ଫାଇନାଲି କେତେ ପାଏନ୍ ଅଟି ଗଲାନ ଇଟା ଦେଖ, ଦେଖ। ଡୁଆ ଟିକେ ବାଢ଼ି ଦେମା। ଆ ଦେଖ, ଖାଅବା ଲାଗି ଜନା ନି ପଡ଼ବା ଦେଖ। ହେଲା, ଇହାଦେ ଉହ୍ଲେଇ ଦେମା ନ। ଉହ୍ଲେଇ ଦେଇ ସାରଲା ପରେ ଭାପ୍ ଯେତେବେଲେ ଭାଗି ସାରବା ସେତେବେଲେ କଲର୍ ଟିକେ ଦେଖିଦେମା କେନ୍ତା ହେବା ଯେ ହେଲା। ତ ଚାଲ, ଇହାଦେ ଉହ୍ଲେଇ ଦେମା, ଉହ୍ଲେଇ ଦେମା ନା ମା? ହଏ। ତ ଚାଲ, ଇହାଦେ ଆମେ ଏଟାକେ ଉହ୍ଲେଇ ଦେମା ହେଲା। ତ ହ୍ୟାଲୋ ଗାଇସ୍, ଫାଇନାଲି ଇଟା ଆମର ଆସିଯାଇଛେ ଭାତ୍, ଦାଏଲ୍, ଉଇଲ୍ ଆରୁ ଆମର ଶିକାର ତୁନ ମାଂସ ମଟର ଦେଶୀ ରନ୍ଧା। ଦେଖ କେନ୍ତା ହେଇଛେ ଦେଖ। ମଟନ୍। ତ ଚାଲ, ଜଲ୍ଦି ଖେଇନେମା, ପୁରା ଏକ ନମ୍ବର ହେଲା। ତ ଚାଲ, ଫିର୍ ତ ଦେଖାମା ନ୍ୟୁ ବ୍ଲଗ୍‌ରେ।